ଭାଇମାନେ, ବହୁତ ଦିନ ଭିଡ଼ ହେଇଯାଇଛେ, ଭିଡ଼ିଓ ମୁଇଁ ବନେଇ ନାଇଁ ପାରବାରେ। ଆଉ ଭାଇ ଗୋଟେ ଦିଶଲେ ଦେଖ, ମୋର୍ ଭିଡ଼ିଓ ଦେଖସନ୍ ପହଲେ। ଲାଜ ଛଡ଼ାବାର ଲାଗି ବେଲେ ଭାଇ, ପବ୍ଲିକ ଭିତରେ ବ୍ଲଗିଂ କରବାଟା ବହୁତ ଜରୁରୀ ହେ। କେବେ ଯିକିନା ଲାଜ ଛାଡ଼ବା ହେଲା, ଯେତେ ଲାଜ ହେବ ସେତେ ଡର ଲାଗ୍ବା। ବାକି ଡେକୋରେସନ ବହୁତ ବଢ଼ିଆ ଅଛେ, ଗଜବ ଅଛେ। ଚାଲ, ଯାଇ ତ ଦେଖୁଁ ଆଗକେ। ଫାଇନାଲି ଗାଇଜ, ଇନ ଆମେ ଅଛୁ ନର୍ଦିଗୁଡ଼ା ଦୁର୍ଗା ପୂଜା। ଦେଖ। ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସବେ? ୱେଲକମ୍ କରୁଛେ ଆପଣମାନକେ ଗୁଟେ ନୂଆ ବ୍ଲଗ ନେ। ସୋ ଗାଇଜ, ଇଟା ହଉଛେ ଆମେ ଆଜି କେତେ ତାରିଖ? 21 ତାରିଖ ହେ ଆଜି, 21 ଅକ୍ଟୋବର। ଆଉ 22 ତାରିଖ ତମେ ଜାନିଛ ଭବାନୀପାଟଣା ଛତର ଯାତ୍ରା। ଯାତ୍ରା ତ ଆମର କଳାହାଣ୍ଡି ନେ ବହୁତ ଜାଗା ନେ ଛତର ହେସି ହେ। ହେଲେ ଭବାନୀପାଟଣା ବହୁତ ଫେମସ ଜାଗା ହେ। ଆଉ ବହୁତ ଭିଡ଼ ଆସନ୍, ବହୁତ ହି କ୍ରାଉଡ ଆସନ୍। ଆଉ ଇ ଯେନ୍ ଇ ମୋର୍ ବ୍ଲଗ ଚ୍ୟାନେଲଟା ଫାର୍ଷ୍ଟ ମୋର୍ ଭିଡ଼ିଓଟା ଭାଇରାଲ ହେଇଥିଲା ଭାଇ, ଛତରର ହିଁ ଫାର୍ଷ୍ଟ ଭିଡ଼ିଓ ଭାଇରାଲ ହେଇଥିଲା। ଆଉ ଗୋଟେ ଦିନ ନେ ଭାଇ 3000 ୟା ଫିର୍ 4000 ଭ୍ୟୁ ବି ଆସିଥିଲା, ଯେନ୍ଟା ଷ୍ଟାର୍ଟିଂ ଟାଇମ୍ ନେ ମୁଇଁ ଚ୍ୟାନେଲ ଖୋଲିକିନା ମାସେ ୟା ଫିର୍ 1.5 ମାସ ହେଇଥିଲା। ତମେ ଯଦି ସେ ଭିଡ଼ିଓ ନି ଦେଖଲା ତ ସେ ଭିଡ଼ିଓ ବି ଦେଖି ନେବ ଇ ଭିଡ଼ିଓ ଦେଖଲା ପରେ, ହେଲା। ତ ଇ ଯେନ୍ ବ୍ଲଗଟା ଆମେ ଏବେ ଯିମୁ ରାକ୍ଷୀ ଘରକେ ଯିମୁ, ମୋର୍ ବହେନ ଘରକେ, ଦାସିଗାଁ, ସରି, ଦାସିଗାଁ କା ବୋଲୁଛେ ଆଡ଼େ, କେନ ଭବାନୀପାଟଣା ଯିମା। ଆରୁ କେ କେ ଯିମା ଆମେ ଦେଖ, ବିନୟ, ଗଙ୍ଗା ଆଉ ମୁଇଁ କିନା ଯିମୁ। ବାକି ଭୋଲା ବି ଯିବାର ଥିଲା, ହେଲେ ନାଇଁ ଯିବାର କିଛି ରିଜନ ଲାଗି। ତାପରେ ଦେଖି ପାରୁଥିବ ନା ବାବା ମାନେ ଏଦେ କନ୍ଥା ସିଲାବାର ଲାଗି ଇଟା ମାନେ ଅଛନ୍ ବଡ଼ମା ମାନେ। ଆର୍ ଅମ୍ମା ଏଦେ ଇନ ଅଛେ। ଚାଲ ଆମେ ଯାଉଛୁ ଗୋ। ତ ଭିଡ଼ିଓ ତ ଦେଖବେ ନା ବୋଲନ, ଘରେ ବି ଦେଖବେ, ପରେ ଆଇଲେ ମୁଇଁ ଦେଖେଇଦେବି। ତ ଇରୁ ଯିମା, ସେନ ପୂଜା ବି ତମକେ ଦେଖାମି, କେନ୍ତା କେନ୍ତା ପୂଜା ହେସି। ଆଉ ବୋଧେ ଏକ୍ସଟ୍ରା ଛତର ଯାତ୍ରା ବ୍ଲଗ ଆବା, ୟା ଫିର୍ ଯଦି ବ୍ଲଗ ନାଇଁ ବନା ହେ ତ ଭାଇ ଡାଇରେକ୍ଟ ଛତର ଯାତ୍ରା ବ୍ଲଗ ବି ଦେଖବ। ତ ପହଲା ଇନୁ ନିକଲିମା କଲମପୁର ନୁ। ଆଉ ଏ ବହୁତ ଲୋକ କହେବେ କି ଭାଇ ତମେ କଲମପୁରର ଯାତ୍ରା କାଏଁ ନାଇଁ ଦେଖାଇ, କଲମପୁରର ଦୁର୍ଗା ପୂଜା କାଏଁ ନାଇଁ ଦେଖାଇ। ମୁଇଁ ଆସଲେ ଦେଖାମି କଲମପୁରର। ଆଉ ବାକି କଥା କଥା ହେମା, ଚାଲ ପହଲା ଇନୁ ନିକଲିମା, ଆଉ ତାପରେ ମିଲମା। ଏଟା ହଉଛେ କଲମପୁରରେ। ଚାଲ ଭାଇ, କଲମପୁରରେ ଇନୁ ଅଲବିଦା କହମା। ଆଉ ଭବାନୀପାଟଣାରୁ ଛତର ଫତର ଦେଖିକିନା ଆସମା, ଆଉ ତାପରେ କଲମପୁରରେ ଦେଖମା, ହେଲା। ସୋ ଫାଇନାଲି ଗାଇଜ, ଆମେ ଇନୁ ନାଇଁ ଖାଟବାର ଯାଏ। ଇନୁ ଏକ ଜୀବନ ରହିଥିଲୁ। ରାସ୍ତାଘାଟ ନା ଜୀବନ ତ ଭାଇ, ରାସ୍ତା ନା କାଇଁ କରବା ପଡ଼ବା, ଜାନିଛ ନା। ତ ଏଟା ଆମେ ନିକଲିଛୁ ନା, ଏଟା କେନ ଗାଁ ଏଟା? ଚିଲଗୁଡ଼ା ପାର। ଚିଲଗୁଡ଼ାରୁ ପାର ହେଇ ସାରନୁ ନା, ଚିଲଗୁଡ଼ାରୁ 2-3 କିଲୋମିଟର ଆଗେ ଅଛୁ। ସନସେଟ୍ ବହୁତ ବଢ଼ିଆ ହଉଛେ ଭାଇ, ବଢ଼ିଆ ଲାଇଟିଂ ଲାଗୁଛେ, ଚାଲ ମଜା ଲାଗୁଛେ। ଫାଇନାଲି ଗାଇଜ, ଇନ ଦେଖ ଭବାନୀପାଟଣା ନା ଆମେ, ବାକି ଇନ ପୁରା ଟ୍ରାଫିକ ଦେଖ। ଚାଲ ମୁଇଁ ଘରକେ ଯାଇକିନା ଦେଖଉଛେଁ ଭାଇ, ଇ ଜିନିଷଟା ମାନେ ତମେ ଦେଖବ ନା ଆଗେ ଯାଇକିନା ଭିଡ଼ିଓ ନେ। ପହଲା ଯିମା ଘରକେ ଯିମା, ତାପରେ ମୁଇଁ ତମକେ ଦେଖଉଛେଁ। ବାକି ଭିଡ଼ ଦେଖି ଯିବ କେତେ ଭିଡ଼ ଇନେ। ଫାଇନାଲି ଗାଇଜ, ଆମେ ଘରକେ ଆସି ସାରଲୁ ନା, ଭାଞ୍ଜି। ଏଟା ଆମର ରାକ୍ଷୀ ଟୋକେଲେ। ମୋର ଭାଞ୍ଜି ହେ। ଖାଇ କରିଦିଅ। ହେନ୍ତା କରୁଛ। କିଛି ନାଇଁ ସେଟା, ହେ। ଏ ଲାଜ ହଉଛେ। ତ ଗାଇଜ, ଆମେ ଏବେ ଆସି ସାରଲୁ ନା, ଆରୁ ଟାଇମ୍ କେତେ ହେଲା? ଟାଇମ୍? 5:50। 5:50। ତ 6 ବାଜିଗଲା ଭାବ। ଆମେ ହେନ 4, 4:30 ଆଡ଼େ ବାହାରଲୁ, 4:30 ଆଡ଼େ ବାହାରଲୁ। 1.5 ଘଣ୍ଟା ଆମକୁ ଲାଗିଗଲା ଇନକୁ ଆସବାର ଲାଗି। ଆର୍ ସେ ଭେନେ କେ ଯାଇଛନ୍, ମାଥ ଧରି ଯାଇଛନ୍। ବନ୍ଦ କି କରି ଯାଇଛନ୍। ରୁହ, ଏବେ ତମକୁ ଦେଖେଇ ଦେବି। ଏବେ ଜଷ୍ଟ ଏଇନୁ ମୁଁ କାଟି ଜଷ୍ଟ ଧୁଇଛେ। ଆରେ ଆମର ଛୁଆ ଟିକେ ଛାଡ଼ିକି ମିଲମା, ହେଲା। ତ ଫାଇନାଲି ଗାଇଜ, ଏଇଟା ଆମେ ଘରନୁ ଜଷ୍ଟ ବାହାରବାର ଲାଗି, ବୁଲବାର ଲାଗି ବାହାରନୁ। ଆର୍ ଏଇଟା ନକଟିଗୁଡ଼ା ଯେନ୍ ଦୁର୍ଗା ପୂଜା, ଭଗବାନ ଯେନ୍ ପୂଜା କରାଯାଇସି, ସେ ଜାଗାକେ ଆମେ ଯାଉଛୁ। ତାହାର ଆଗରୁ ଆମେ ବେଲେ ଚାଲି ଚାଲି ଯାଉଛୁ, ଗାଡ଼ି ଅଛେ, ଫିର୍ ବି ଟିକେ ମଜା ନାଇଁ ଲାଗେ ବୋଲିକି ଚାଲି ଚାଲି ଏକା ଯାଉଛୁ। ଆଉ ଏଇଟା କେନ୍ ପଡ଼ା ବୋଲିବୁ? ଆଚ୍ଛା, ପରଦେଶୀ ପଡ଼ା। ଆଉ ପରଦେଶୀ ପଡ଼ା ନ ଏଇଟା ଯେନ୍ ପୂଜା ତମେ ଦେଖଉଛେ, ସାମନା ଦେଖ। ଆଉ ଏଇଟା ଆମେ ତିନି ଜଣ ଯାଉଛୁ ଦେଖ। ଲାଇଟିଂ ଫାଇଟିଂ ଏନ କରାଯାଇଛେ। ଆରୁ କହେସନ୍ କି ଭବାନୀପାଟଣା ନକଟିଗୁଡ଼ା ଯେନ୍ ପୂଜାଟା ହେସି ବହୁତ ଫେମସ୍ ହେ। ଭାଇ, ଆମେ ତ କେବେ ବି ଆସିକି ନାଇଁ ଦେଖଲା, ଖାଲି ଭିଡ଼ିଓ ଫିଡ଼ିଓ ଦେଖଲାଟା ନା। ଚାଲ, ମୁଇଁ ତମକେ ପହଲା ଏଇଟା ଫାର୍ଷ୍ଟ ଟାଇମ୍ ମୁଇଁ ଦେଖିବି ଆର୍ ଫାର୍ଷ୍ଟ ଟାଇମ୍ ତମକେ ଦେଖାବି। ଚାଲ, ଏଇଟା ତ ପରଦେଶୀ ପଡ଼ା ନ ଅଛୁ ପହଲା। ସୋ ଭାଇ ମାନେ, ଦେଖି ପାରୁଥିବ, ଏଇଟା ହଉଛେ ପରଦେଶୀ ପଡ଼ା ଦୁର୍ଗା ପୂଜା। ତ ଫାଇନାଲି ଗାଇସ୍, ଦେଖି ପାରୁଥିବ, ଏଇଟା ହଉଛେ ନକଟିଗୁଡ଼ା ଦୁର୍ଗା ପୂଜା ଷ୍ଟାର୍ଟିଂ ହେ। ଆଉ ଇନ ବହୁତ ଜହ ଭିଡ଼ ଅଛନ୍ ଭାଇ, ହିଆଡ଼େ ଯେନ୍ ଭିଡ଼ ଥିଲା ପରଦେଶୀ ପଡ଼ା, ଏନ ବହୁତ କମ୍ ହେ, ହେଲେ ଇନ ବହୁତ ଭିଡ଼ ହେ। ଚାଲ, ମୁଇଁ ଭିଡ଼ିଓ ବନଉଛେ, ରିଆକ୍ସନ କାଣା କାଣା ରହବା ଦେଖମା, କିଏ କିଏ ଦେଖବେ କି ନାଇଁ ଯେ ନା କା? ଭାଇ, ଆକ୍ଚୁଆଲି ଷ୍ଟାଣ୍ଡ ଗୋଟେ ବନାବାର ମଜା ଅଲଗା, ହେଲେ ହାତ ନେ ବନାବାର ମଜା ଟିକେ ମଜା ନାଇଁ ଲାଗେ। ଚାଲ, ଇରୁ ମୁଇଁ ତମକେ ଡାଇରେକ୍ଟ ପୂଜା, ଯେନ ଦୁର୍ଗା ପୂଜା ହଉଛେ, ସେ ତକ୍ ମୁଇଁ ଏନ୍ତା କିନା ନେମି। ଚାଲ, ତମେ ନିଜେ ଦେଖିପାର କେନ୍ତା କେନ୍ତା ସଜା ହେଇଛେ, କାଣା ନାଇଁ। ବାକି ଟିକେ ଅନ୍ଧାର ଅନ୍ଧାର ଦିଶୁଥିବା, ସେଟା ଟିକେ ଆଭଏଡ ମାରବ, ହେଲା। କାଣା ମାରବ? ଆଭଏଡ କରବ। ହଁ, ପାର୍ଟନର, ବୋଲ ଦୋ। ଚାଲ, ଇନ ଭାଇ ଗୋଟେ ମିଲି ଯାଇଥିଲେ, ଇଚ୍ଛା। ଭାଇ, ଇନ ବହୁତ ହି ଟ୍ରାଫିକ ରେ ଭାଇ, ଟ୍ରାଫିକ ଉପରେ ଟ୍ରାଫିକ। ଆର୍ ଇଟା ତ ଭବାନୀପାଟଣାର ଟିକେ ଫେମସ ନା ପୂଜା, ଇନ ଏକା ସବସେ ଭଲ୍ ହେସି, ବେଟର ହେସି। ଆର୍ ଆଗେ ତ ପୁରା ଟ୍ରାଫିକ ଜାମ ହେଇଯାଇଛେ, ମତଲବ କେ ଯାଇ ବି ନାଇଁ ପାରବାର, ହେନ୍ତା ହେଇଯାଇଛେ। ଲାଜ ଛଡ଼ାବାର ଲାଗି ବେଲେ ଭାଇ, ପବ୍ଲିକ ଭିତରେ ବ୍ଲଗିଂ କରବାଟା ବହୁତ ଜରୁରୀ ହେ। କେବେ ଯେ ଲାଜ ଛାଡ଼ବା ହେଲା, ଯେତେ ଲାଜ ହେବ ସେତେ ଡର ଲାଗବା। ଦେଖ ଯେନ୍ତା ଭିଡ଼ ଯେ କି ନାଇଁ, ବହୁତ ହି ଜୋରଦାର ଭିଡ଼ ହେଇଯାଇଛନ୍ ପୁରା। ଦେଖ, ଏ ପୁରା ରାସ୍ତା ତଲେ ତଲେ ଚାଲବା ପଡୁଛେ ପୁରା। କେନ୍ତା ଲାଗୁଛେ ଭିଡ଼ ନେ? ହାଁ? ବହୁତ ରୁ ବହୁତ ଭିଡ଼ ହେଇଯାଇଛେ, ନ ଚାଲବାଟା ମୁସ୍କିଲ ହେଇଯାଇଛେ। ତ ଏଟା ଦେଖି ପାରୁଥିବ ନକଟିଗୁଡ଼ା ଦୁର୍ଗା ପୂଜା। ଆର୍ ଭାଇ, ଇଆଡ଼େ ଭିଡ଼ ଦେଖ, ନିଜେ ଦେଖ, ଖାଲି ଲୋକ ଆଗା ଦିଶୁଛନ୍ ନା ରେ ବାବୁ। ଏ ଭିତରକେ ସମବାଟା ମୁସ୍କିଲ ହେ। ହେଲେ ତମକେ ଦେଖାବାର ଲାଗି ଭିତରକେ ପଶବାକେ ପଡ଼ବା। ଭାଇ ମାନେ, ତମକେ ଦେଖାବାର ଲାଗି ଏତକି ଭିଡ଼ ଭିତରେ ଆସିକିନା ଦେଖାବା ପଡୁଛେ। ତ ପହଲା ଚ୍ୟାନେଲକେ ଲାଇକ୍, ଚ୍ୟାନେଲ କେ ନାଇଁ, ଭିଡ଼ିଓ କେ ଲାଇକ୍ କର, ଚ୍ୟାନେଲ କେ ସବସ୍କ୍ରାଇବ କରିଦିଅ ପହଲା। ଆଉ ଫାର୍ଷ୍ଟ ଟାଇମ୍ କି ପୂଜା ନେ ଏତକି ଭିଡ଼ ହେବାର ଦେଖୁଛେଁ। ଯେତେ ଦୂର ଯିବ ଭାଇ, ଖାଲି ଭିଡ଼ ନା ଭିଡ଼ ନା ଦେଖ। ଚାଲ, ମୁଇଁ ତମକେ ସେ ପହଲା ସେ ପୂଜାର ମଣ୍ଡପ ପାଖେ ତମକେ ଯାଇକିନା ଦେଖଉଛେ। ବାକି ଯେନ୍ତା ଭିଡ଼ ହେଇଯାଇଛନ୍ ତ ଭିଡ଼ିଓ ବନାବାଟା ବି ମୁସ୍କିଲ ହେ, ଧରବାଟା ବି ମୁସ୍କିଲ କିନି କ୍ୟାମେରା। ଫାଇନାଲି ଗାଇସ୍, ଇନ ଆମେ ଅଛୁ ନକଟିଗୁଡ଼ା ଦୁର୍ଗା ପୂଜା। ଦେଖ ସାମନାରୁ। ଚାଲ, ତମକୁ ମୁଁ ବ୍ୟାକ୍ କ୍ୟାମେରାରୁ ଦେଖଉଛେ। ପହଲା ଯଦି ଏନ୍ତା ଦେଖାମି ତ ମଜା ନାଇଁ ଲାଗେ। ଦେଖି ପାରୁଥିବ ନକଟିଗୁଡ଼ା ଦୁର୍ଗା ପୂଜା। ଆଉ ଇରୁ ଭିତରକେ ଯିବାଟା ତମେ ଭିଡ଼ ଦେଖ ଭାଇ, ଆର୍ ତମେ ମକେ କମେଣ୍ଟ ନେ କହ କି କେତେ ମେହନତ। ଭିତରୁ ଏତ୍କି ଦୂରରୁ ଆକ୍ଚୁଆଲି ଅଲରେଡି ଆସି ସାରଲୁନା, ଆଉ ଭିତରକେ ସମବାଟା ତ ବହୁତ ମୁସ୍କିଲ। ବାକି ଡେକୋରେସନ ବହୁତ ବଢ଼ିଆ ଅଛେ, ଗଜବ ଅଛେ। ଚାଲ, ଯାଇ ତ ଦେଖୁଁ ଆଗକେ। ଚାଲ ଭାଇ, ଯେତେ ଦୂର ଯାଇ ହେବା ସେତ୍କି ଦୂର ଯାଇକିନା ଦେଖାମା। ଆଗରୁ ହି ହାର ମାନବାଟା ଭଲ୍ ନାଇଁସେ। ଇଟା ଚପଲ ଖୁଲବାର ଲାଗି ଜାଗା ଖୋଜୁଛୁ ଆମେ। କେନ ଗୋଟେ ସେଫ୍ଟି ଜାଗା ଗୋଟେ ଖୁଲିଥିବା ବେଲେ। ଆଚ୍ଛା, ଏଇ ପାଖେ ଗୋଟେ ଜାଗା ନା ଥୋନା ନା କେଁ? ଗୋଟେ ସେଫ୍ଟି ଜାଗା କସି ଦେଲେ ଭାଇ ହବା, ନାଇଁ ତ ଖାଲି ଗୋଡ଼େ ଯିବା ପଡ଼ବା। ଚାଲ, ଇଟା ଚଗୁଛୁ ଆମେ। ଭାଇ, ଭିଡ଼ ଦେଖି ପାରୁଥିବ। ଜୟ ମା ଦୁର୍ଗା। ଆଉ ଭଗବାନକେ ଦର୍ଶନ କର। ତମକେ ଦେଖାବାର ଚକର ନା ବହୁତ ହି ବହୁତ ଦୂର ପଲେଇ ଆସନୁ, ଭିତରକେ ବି ଦେଖ। ଅଭ୍ୟାସ ନାଇଁ ନା, ସ୍କ୍ରିନଟା ଜଲୁଛେ ତ। ଚାଲ, ଏଟା କେତେବେଲେ ଅଫ୍ ହେଇଯାଏସି ଭାଇ, ଲାଷ୍ଟ କମି ତ ଆବାଜ ନାଇଁ ଆସେ। ଚାଲ, ଇନ ଏତ୍କି ଭିଡ଼ ଅଛନ୍। ଇଆଡ଼େ ଲାଗିଛେ ବୋ। ଆମକେ ଯା, ମୁଇଁ ଦେଖେଇছি। ଫାଇନାଲି ଆମେ ବହୁତ ଦୂରରୁ ଦେଖ, କଲମପୁର 60 କିଲୋମିଟରରୁ। ଏଟା ତ ଦେଖମା ଅଲରେଡି, ଦୁର୍ଗା ପୂଜା ହିଁ ଦେଖମା ଆର୍ କାଲକେ ଛତର ବି ଦେଖମା ନା କେଁ। ଚାଲ, ଭଗବାନ ତମେ ବି ଦର୍ଶନ କର ଭାଇ, ଏତ୍କି ଗୋଟେ ଖୁସି ନା, ନା କେଁ। କାଏଟା? ସିନ୍ଦୁର ଲଗାମା, ସିନ୍ଦୁର, ସିନ୍ଦୁର। ତୁଇ ନାଇଁ ଲଗାଇବୁ ନା କେଁ? ହଁ ତ। ମୋରଟା ଲଗା ନା, ଏମିତି ଲଗା। ଆରାମ ସେ ଟିକେ। ତ ଯାର ତାରଟା ସେ ଲଗେଇଲା, ଆର୍ ମକେ ସେ ଲଗେଇଦେଲା। ତ ଭାଇମାନେ, ଦେଖି ପାରୁଥିବ, ଏଇଟା ହଉଛେ ନକଟିଗୁଡ଼ା ଦୁର୍ଗା ପୂଜା ଡେକୋରେସନ ବି ଏନ୍ତା କରାଯାଇଛେ ଏଇ ପାଖେ। ଆଉ ଇନ ଦେଖ, ଭିଡ଼ ବି କାଫି। ଆରେ ଚପଲ ଖୋଲି ଦେଇଛୁ ହେନ। ଆରେ ଖାଲି ପାଦେ ଯିବା ପଡୁଛେ। କେ ବାବା ବୋଲବମ୍ କରୁଛେ? ବୋଲବମ୍ ତ ସରଲା ନା ଭାଇମାନେ। ଫିର ବି ଏନ୍ତା ପୁରା କଥା ନାଇଁ ସେ। ବେଲେ ଭାଇ ତମେ ଭାବ, ଇନ ଚପଲ ଖୁଲନୁ ହେଲା, ଆମେ ଚପଲ ଖୁଲନୁ ଇନ, ଆଉ ଭିତରକେ ପଶନୁ, ଆଉ ଏକ୍ଜିଟ ହଉଛେ ସେ ପଛଆଡ଼େ ଅଛେ, ତ ସେ ଆଡ଼େ କିନ୍ଦ୍ରି କିନା, ତାର ପୁରା କିନ୍ଦ୍ରି କିନା ଫିର ଥରେ ଇନ। ତ ଚପଲ ଖୁଲି କିନା ଆଇବା ପଡଲା, ତ କାହାକେ ଲାଗବା କି ଆରେ ଭାଇ ଖାଲି ପାଦେ ବୁଲୁଛେ ବୋଲେ, ଚପଲ ବି ନାଇଁ ନା ବୋଲା। ଅରେ ତ। ଆର୍ ଭାଇ, ଇନ ଦେଖି ପାରୁଥିବ, ମୀନା ବଜାର ଗୋଟେ ଲାଗିଛେ ହୋ। ବେଶୀ ବି ବଡ଼ ନାଇଁ ହେଲେ ପୂଜା ହିସାବରେ ଠିକ୍ ଠାକ୍ ଲାଗିଛେ ନା। ଆର୍ ଆମେ ଏଇଟା ମୀନା ବଜାର ବି ବୁଲବା ଲାଗି ଆସଲୁ। କାଣା କାଣା ଅଛେ, ଟ୍ରେନ୍, ଡିସ୍କୋ, ଆଉ ଛୋଟ ଛୋଟ ଲୋକମାନେ ଖେଲବାର ଲାଗି ଅଛେ, ରାଇଡି ଫାଇଡି ବି ଅଛେ। ହେଲେ ଆମେ କେନ ବସି ନାଇଁ ଯାଉଁ ଭାଇ, ଡର ଲାଗ୍ସି ଜିନିଷ ମାନେ। ଆଦତ ନାଇଁ ନା କିନି। ଚାଲ, ଆଡ଼େ କେନ୍ ଯିମା? ଏ ଗେମ୍ ଟିକେ ଦେଖି ଯାଉ, ଖୁବ୍ ଦିନ ହେଲା। କାଁଟା ବସନ୍, ଗେମ୍ ଗୁଟେ ଦେଖି ଯାଉଛୁ ଏଇଟା। ଆମର କଲମପୁର ଭେରାଇଟି ହେଇଥିଲା ଯେ, ସେ ଟାଇମ୍ ନେ ସେ ସର୍ ବନାବ ଖୁବ୍ ଦିନ ଫିକୁ ହେଇଛେ, ଦେଖି ପାରୁଥିବ, ଏନ ଗୋଟେ ଲାଗିଛେ। ଯିମା। ତ ଭାଇମାନେ, ବହୁତ ଦିନ ଭିଡ଼ ହେଇଯାଇଛେ, ଭିଡ଼ିଓ ବନେଇ ନାଇଁ ପାରବାରେ। ଆଉ ଭାଇ ଗୋଟେ ଏନ ଦିଶଲେ ଦେଖ, ମୋର୍ ଭିଡ଼ିଓ ଦେଖସନ୍ କହିଲେ, କାଶୀପୁରରୁ ହେ, ନା କେଁ? ମୋର ବି ଗୋଟେ ଚ୍ୟାନେଲ୍ ଅଛି ନା। କେନ୍ ଚ୍ୟାନେଲ୍ ନା? ତମେ ଦେଖି ପାରୁଥିବ, ଭାଇର ଚ୍ୟାନେଲ୍ ଅଛି, ଭିଜିଟ୍ କର ଟିକେ, ସବସ୍କ୍ରାଇବ୍ କରବ। କଣ୍ଟେଣ୍ଟ ଯଦି ଭଲ ଲାଗଲା, ସବସ୍କ୍ରାଇବ୍ କରିଦେବ, ସ୍କ୍ରିନସଟ୍ ଲଗେଇ ଦେଇ ମୁଁ ଇନଷ୍ଟାଗ୍ରାମରେ ସେଣ୍ଡ କରିଦେବ ଚ୍ୟାନେଲ୍, ହେଲା। ଭଲ ଲାଗଲା ଭାଇ ସାଙ୍ଗେ ଭେଟିକିନା। ଆରୁ ଭିଡ଼ ଯେନ୍ତା ହେଇଛନ୍, ବହୁତ ଲୋକ ମେସେଜ କଲେ, ଜାନତ କି ନାଇଁ? ବହୁତ ଲୋକ କହିଲେ କି ଆସ, ଆସ, ଆସ। ଭାଇ, ଭିଡ଼ ଦେଖ, କାହାକେ କାଁ ବୋଲି କରି କହ। ଏଟା ହେବାର କେତେବେଲେ ପୁରା ହେଲା? ମୁଇଁ 2 ବଜେ, 2 ବଜେ ବାହାରଲି, ଇନ 5 ବଜେ। ରାମପୁର ନେ ଥିଲି, ରାମପୁର, ରାମପୁର। ହଁ, ହଁ, ରାମପୁର, ରାମପୁର, କାଲକେ ହେନ ବି ଛତର। ହଁ। ନାଇଁ। ଇନ ଛତର ଯାତ୍ରା ଦେଖଲା। ଆମେ ବି ନାଇଁ, ଆମେ ବି ଏ ପଡ଼ା ରହିକିନା ଇନୁ ଆସଲୁ ଦେଖଲା। ଇନ ପୂଜା ଫେମସ୍ ନା କି ନାଇଁ? ନକଟିଗୁଡ଼ା। ଚାલો, ଭାଇ ସାଙ୍ଗେ ମିଲିକିନା ବହୁତ ବଢ଼ିଆ ଲାଗଲା। ଚ୍ୟାନେଲ୍ ଭିଜିଟ୍ କରବ, ଭଲ ଲାଗଲେ ସବସ୍କ୍ରାଇବ୍ କରବ। ଚାલો, ଏନୁ ନିକଲିମା, ତାପରେ ମିଲବା। ଆର୍ ଇନ ପୁରା ଚାଲି ଚାଲି ଆମେ ଏଇଟା ଯାଉଛୁ ନା ଘରକେ। ଘରକେ ବେଲେ ରାଖୀ ଘରକେ ଯାଉଛୁ। ଭବାନୀପାଟଣା ରହମା, କାଲେ ଦେଖିକିନା ଯିମା। ଚାଲି ଚାଲି ପୁରା, ପୁରା, ପୁରା ଖତରନାକ ଲାଗିଗଲାନ ପୁରା। ନା ରେ, ଯେନ୍ତା ଭିଡ଼ ହେ। ଆରେ ବୁଆ, କିଛି ଆର୍ କେନ୍ ଲାଗ୍ବା କେଁ ଯେ, ଫିର୍ ବି ଯେନ୍ତା ଭିଡ଼ ଯେନ୍ତା ଅଛନ୍ ଯେ। ଏ, ତମେ ଭାବି ନିଅ କି 2 କିଲୋମିଟର ଚାଲବାର ଲାଗି ଆମକେ ଘଣ୍ଟାକେ ଚାଲବାକେ ପଡ଼ବା, ଏନ୍ତା ପୁରା କଥା। ଚାଲବାର୍ ଏତ୍କି ଲେଟ୍ ଲାଗୁଛେ ବେଲେ ତମେ ଭାବ କି ଗୋଟେ ବାଇକ୍‌କେ ୟା ଫିର୍ ଗାଡ଼ିକେ ନେବାଟେ କେତେ କଷ୍ଟ ଲାଗୁଥିବା। କାଏଁ ପଚାରୁଛ? ବିଜୁ ଭାଇ। କାଏଁ ବଜାର ବାଜେ ଇଆଡ଼େ ଦେଖ। ଆରେ ଡାକୁଛନ୍ ଆରେ, ଇଆଡ଼େ ଯିବା ଲାଗି। ଗାଇସ୍, ଇନ ଆମେ ଘରକେ ଆସି ସାରଲୁ ନା। ଆର ମୁଇଁ ତମକୁ ଦେଖଉଛେ। ଏ ଦେ ଆମର ଭେନାଇ। ଭାଉଜ। ଆର୍ ଭାଇ ଗୋଟେ ଅଛନ୍। ଏଟା ଆମର ବାବୁ ଅଶୋକ ଦା। ଆରେ ଦେ ଗଙ୍ଗାରାମ। ଆର୍ ମୁଇଁ ଇନ ଅଛେ। ଆରେ ଦେ ରାଖୀ। ମୋର୍ ବହେନ। ତ ଚାଲ, ଇନ ଖାଇବାର୍ ଲାଗି ହେତେ ଜଷ୍ଟ ଦଉଛନ୍ ଭାଇ। ଖାନା ପିନା ଖାମା, ତାପରେ ଦେଖମା କାଣା ହଉଛେ। ଆରୁ ରାତି ଯଦି ମୁଇଁ ଯଦି ଏଡିଟିଂ ଯଦି ସରେମି ବେଲେ ତ ଦେଖମା, ଲଙ୍ଗ ଯଦି ଭିଡ଼ିଓ ହେଇଛେ ତ ଇଟା ଏକ୍ସଟ୍ରା ହେବା, ଆଉ ଯଦି ଭିଡ଼ିଓ ଯଦି ସର୍ଟ ହେଇଯାଉଛେ ତ ଭାଇ ଛତରର ଭିଡ଼ିଓ ବି ଏଡ୍ ହେଇଯିବା। ଯଦି ଅଲରେଡ଼ି ଭିଡ଼ିଓ ଯଦି ଲଙ୍ଗ ଅଛେ ନା ବେଲେ ଭିଡ଼ିଓକେ ଏକ୍ସଟ୍ରା କର୍ମା, ବ୍ଲଗ୍ ଏକ୍ସଟ୍ରା କର୍ମା, ଆଉ ଛତରର ଏକ୍ସଟ୍ରା କର୍ମା। କାଏଁ କି ଛତରର ଭିଡ଼ିଓ ଯଦି ଲୋକ୍ ଦେଖବେ, ଥମ୍ବନେଲ୍ ଯଦି ଛତରର ଦେଇଥିମି ତ ଲୋକକେ ଛତରର ଭିଡ଼ିଓ ଦରକାର, ଆଉ ଯଦି ଦୁର୍ଗା ପୂଜା ଦେଇଥିମି ତ ଲୋକକେ ଦୁର୍ଗା ପୂଜା ଭିଡ଼ିଓ ଦରକାର, ତ ଏକ୍ସଟ୍ରା ଏକ୍ସଟ୍ରା ହେଇଯିବା। ଦେଖମା, ପହଲା ଦେଖମା, ଆରୁ ଦେଖମା, ଖାଇଲା ପରେ ମିଲୁଛେ ହେଲା। ଫାଇନାଲି ଗାଇସ୍, ଏବେ ମୁଁ ଘରେ ଅଛେ। ଆଉ ଭ୍ଲଗ୍‌ଟା ଭାଇ, ଇ ଯେନ୍ ଭ୍ଲଗ୍‌ଟା ଆକ୍ଚୁଆଲି 21 ତାରିଖ ଆମେ ସୁଟ୍ କରିଥିଲୁ, ହେଲେ ଆଜି ହଉଛି 23 ତାରିଖ। 23 ତାରିଖ ତ ଆଜି କି 24? 23 ତାରିଖ ଆଜି। ହଁ, ଆଜି 24 ତାରିଖ, ରାଇଟ୍। 21 ତାରିଖ ଇ ଭ୍ଲଗ୍‌ଟା ମୁଇଁ ବନେଇଥିଲି, ସେ ଭ୍ଲଗ୍‌ଟା ଯେନ୍‌ଟା କି ଆମେ ଭବାନୀପାଟଣା ଯାଇଥିନୁ, 21 ତାରିଖ ଗନୁ ରାତି ନେ ଇ ଭ୍ଲଗ୍‌ଟା ବନେଇଥିଲି। ଆଉ ଛତରର ଭ୍ଲଗ୍ ମୁଇଁ ଫାର୍ଷ୍ଟ ଅପଲୋଡ କରିଛେଁ, ଯଦି ନେଇ ଦେଖଲା ତ ଯାଇକିନା ଛତର ଭ୍ଲଗ୍ ଦେଖି ପାରବ। ଆଉ ଏବେ ହଉଛେ ଇ ଭିଡିଓଟା ଅପଲୋଡ କରମି, ତ ଇ ଭିଡିଓକେ ମୁଇଁ ଏଣ୍ଡ ନେଇ କରିଥି, ତ ଏବେ ଏଡିଟିଂ କଲା ବେଲେ ଦେଖିଲି ତ ଭାଇ ଭିଡିଓକେ ଏଣ୍ଡ ନେଇ କଲା, ତ ଏଣ୍ଡ କର୍ମା ଚାଲ। ତ ଭିଡିଓ ଅଲରେଡି ଲମ୍ବା ଥିଲା, ତ ହେଥିଲାଗି ମୁଇଁ ଛତରର ଏକ୍ସଟ୍ରା ବନାଲି ଆଉ ଦୁର୍ଗା ପୂଜାର ଏକ୍ସଟ୍ରା ବନାଲି। ବାକି ତମମାନକେ ଇ ଯେନ୍ ଭ୍ଲଗ୍‌ଟା କେନ୍ତା ଲାଗଲା କମେଣ୍ଟ ସେକ୍ସନ ଜରୁର କହବ। ମା ଗୋଟେ ନେକ୍ସଟ ଭିଡିଓ ସାଙ୍ଗେ। ଜୟ କଳାହାଣ୍ଡି।